ଜୁହାର, ମୁଇଁ ସସ୍ମିତା। ମୋର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ସମସ୍ତଙ୍କୁ ସ୍ୱାଗତ। ଆମେ ଘରେ ସମସ୍ତେ ଭଲ୍ ଅଛୁଁ ମା ସମଲେଇଙ୍କ ଦୟାରୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଇଟା ଦେଖୁନ୍, ଇଟା ସକାଲୁ ସକାଲୁ ବାପା ଇଟା ଛାନୁଥିଲେ ବିରି ବରା, ଯେନ୍ଟା କି ଆମେ ପୂଜା କରିଥିଲୁଁ। ପୂଜାର ନେକ୍ସଟ ଦିନର ଭିଡ଼ିଓ ଇଟା ଥିଲା, ଯେନ୍ଟା କି ବାପା ସକାଲୁ ଛାନୁଥିଲେ ବିରି ବରା। ବିରି ଚାଉଲ୍ ବଲି ଯାଇଥିଲା ବେଲେ ନିକା ଇଟା ବାପା ଇଟା ବନଉଥିଲେ, ମୁଇଁ ବନେଇନେମି କହିକରି। ଦେଖ ମୁଇଁ କେନ୍ତା ବନାମି ଜଲ୍ଦି ଜଲ୍ଦି, ତମେ କାଏଲ୍ ଜଲ୍ଦି ବନେଇ ନାଇଁ ପାରୁଥେଁ ବୋଲୁଥିଲେ। ଆଉ ଏଟା ତାପରେ ବନଉଥିଲେ। ଆଉ ଏଟା ତ ଥିଲା ମଙ୍ଗଳବାର ଦିନ ଭିଡ଼ିଓ। ଇତାର୍ ପରେ ଦେଖମା ଟିକେ ରୋଡ଼କେ ଯାଇକରି ଆମର୍ ସ୍କୁଲ ବାଲେ ତାକର୍ ଅଭିଯାନ ଚାଲିଛେ। ସେଦିନ ଯେନ୍ କରୁଥିଲେ, ଯେନ୍ ମୁଇଁ ଥରେ ଗୁଟେ ଭିଡ଼ିଓ ଛାଡ଼ିଥିଲି, ହେନ୍ତା ଫିର୍ କରୁଛନ୍। ଦେଖିଯିମା ରୋଡ଼କେ ଆମର୍ ଛୁଆମାନେ, ଆମର୍ ଲହଣ୍ଡାର ହାଇସ୍କୁଲର ଛୁଆମାନଙ୍କରଟା। ବାପା ଇଟା ବନଉଥିଲେ, ଦେଖୁନ୍ କେତେ ବିରି ବରା ପୁରା ବନଉଛନ୍ ଯେ। ବିରି ଚାଉଲ୍ ଫେର୍ ବି ବାକିଟା ରହିଗଲା, ବହୁତଟି ରହିଗଲା। ବେଲେ ନିକେ ଅଧା କଲୁଁ, ଅଧା ଖାଏଲୁଁ। ଆଉ ବାକି ଯେନ୍ ବିରି ଚାଉଲ୍ ବଲିଗଲା ନିକେ, ସେଟା ଆମର୍ ଗାଏମାନେ ଖାଏଲେ। ଦେଖୁନ୍, ଇଟା ବାପା ବନଉଛନ୍। ଆଜିର ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ଟେ କରିନେବେ, କମେଣ୍ଟ କରବେ, ଆଉ କେହି ବି ଯଦି ଭିଡ଼ିଓରେ ନୂଆ ଅଛନ୍ ତ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଗକେ ଆଗକେ ଆପଣମାନେ ଭିଡ଼ିଓ ଦେଖୁନ୍। ଇଟା ତ ଥିଲା ମଙ୍ଗଳବାର ଦିନର ଭିଡ଼ିଓ। ତାର୍ ପରେ ମୁଇଁ ସିଧା କରିଥିଲି ମଙ୍ଗଳବାର, ହଁ, ମଙ୍ଗଳବାର ଦିନ ଆମର୍ ଛୁଆମାନଙ୍କର ଯେନ୍ ହେଇ ଦିନ ନିକେ ଏକା ଖେଲ, ତାକର୍ ଛୁଆମାନଙ୍କର ଖେଲ ତ ସରିଥିଲାନ, ହେଦିନ ତାକର୍ ନାଚ ଗୀତ ଥିଲା ତାକର୍ ସ୍କୁଲର। ସ୍କୁଲରେ କୁହନ୍ ତ ମୁଇଁ ଯାଇଥିଲି ଦେଖି, ବେଶୀ ନାଇଁ, ବସ୍ ଟିକେ ମେତାନ୍ ଭିଡ଼ିଓ କରିଛେଁ। ବାକି ନିକେ ଗୀତ ମୁଇଁ ନାଇଁ ଦିଏଁ, ବସ୍ ମୁଇଁ ମୋର୍ ମ୍ୟୁଜିକ୍ ଦେଇନେମି। କାଁ କରି କପିରାଇଟ୍ ଆସ୍ବା ଯଦି ସେଇ ଗୀତଟା ଦେମି ବେଲେ ନିକେ, ଯେନ୍ ଗୀତରେ ଛୁଆମାନେ ନାଚୁଛନ୍, ସେ ଗୀତଟା ମୁଇଁ ଯଦି ଦେମି ବେଲେ କପିରାଇଟ୍ ଆସ୍ବା, ବେଲେ ମୁଇଁ ମ୍ୟୁଜିକ୍ ଦେଇନେମି, ଆପଣମାନେ ଦେଖିବେ। ଡାଲଖାଇ ରସଲକେଲି ନାଚୁଛନ୍ ଛୁଆମାନେ। ତ ଚାଲୁନ୍ ଦେଖମା ଆମର୍ ସ୍କୁଲର ଛୁଆମାନେ କାଣା କରୁଛନ୍ ଯେ। ପଛେ ରହିଯାଇଛୁ। ମୁଇଁ ଟିକେ ପଛେ ରହିଗଲି। ତୁଇ ପଛବାଲି ହଉଛେ। ମା ଭଉଣୀ ଝିଅ ପତ୍ନୀ ରୂପରେ। ଝିଅ ସବୁବେଳେ ସମାଜ ସୁଧାରେ। ମା ଭଉଣୀ ଝିଅ ପତ୍ନୀ ରୂପରେ। ଝିଅ ସବୁବେଳେ ସମାଜ ସୁଧାରେ। ବାଳିକା ରହିଲେ ସୁସ୍ଥ ସବଳ। ଦେଶ ପ୍ରଗତିରେ ଲଗାଏ ବଳ। ଆମର୍ ଟାଉନ୍ ମାନକେ ଏନ୍ତା ନାଇଁ କରନ୍। ହେ କେନ ବୁଲାମୁ ବୋଲବେ କାଁ? ହଁ, ହେତର୍ ଲାଗି ତ, ଆଉ କେତେ ଗାଡ଼ି ମଟର, ହଁ। ପହେଲା ଯେନ୍ ସ୍କୁଲ ସାର୍ଟ ପ୍ୟାଣ୍ଟ ପିନ୍ଧିକି ନାଚୁଥିଲେ ନିକେଁ, ସେଟା ନିକେଁ ଆମର୍ ଯେନ୍ ନିକେଁ ଅଛେ, ଆମର୍ DD 1ରେ ଯେନ୍ ଆସ୍ସି ଛୁଆମାନଙ୍କରଟା, ପଢ଼ିବାରେ, ପାଠ ପଢ଼ିବା, ଆମେ ପାଠ ପଢ଼ିବା, ସେଇ ଗୀତରେ ନାଚୁଥିଲେ। ମୁଇଁ ତ ସାଉଣ୍ଡ ନାଇଁ ଦେଇ, କମେଇ ନେଇଛେଁ। ଆଉ ଇଟା ଡାଲଖାଇ ରସରକେଲି ନାଚୁଥିଲେ ବେଲେ ନିକେଁ, ଇଟା ବି ମୁଇଁ ସାଉଣ୍ଡ କମେଇ ନେଇଛେଁ, କପିରାଇଟ୍ ଆସ୍ବା। ଏତ୍କି ମେହନତ୍ କରିଥିବ ଆଉ କପିରାଇଟ୍ ଆସ୍ଲେ ବେକାର୍ ଏ। ବେଲେ ହେଥିର୍ ଲାଗି ମୁଇଁ ନିକେଁ ସାଉଣ୍ଡ କମେଇ ନେଇଛେଁ। ବାକି ଇଟା ଦେଖବାକେ ଏତେ ଭଲ୍ ନାଇଁ ଲାଗୁଥିବା, ଯେହେତୁ ମୁଇଁ ସାଉଣ୍ଡ କମେଇ ନେଇଛେଁ। ଇତାର୍ ସାଉଣ୍ଡ ଦେଇଥିଲେ ନିକେଁ ବହୁତ ହି ବଢ଼ିଆ ଲାଗିଥିତା, କାଁ କର୍ମା କହୁନ୍, ਪਰ କପିରାଇଟ୍ ଆସ୍ବା ହେଥିର୍ ଲାଗି ବୋଲି ମୁଇଁ ସାଉଣ୍ଡଟାକେ କମେଇ ନେଇଛେଁ। ତ ଦେଖୁନ୍, ଆମର୍ ସ୍କୁଲର ଛୁଆମାନେ କେନ୍ତା ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ନାଚୁଥିଲେ। ତାକର୍ ଲାଗି ବୋଲି ଗୁଟେ ଗୁଟେ ଲାଇକ୍ କରିନେବେ, ଛୁଆମାନଙ୍କର୍ ଲାଗି ବୋଲି। ଇତାର୍ ପରେ ମୁଇଁ ସିଧା ତାର୍ ପରେ ଭିଡ଼ିଓଟା, ମଙ୍ଗଳବାର ଦିନ ତ ମୁଇଁ ହେତ୍କିନ ଭିଡ଼ିଓ କରିଥିଲି। ସିଧା ତାପରେ ଇଟା ମୁଇଁ ଭିଡ଼ିଓ କରିଛେଁ ଗୁରୁବାର ଦିନ, ସରସ୍ୱତୀ ପୂଜା ଯେନ୍ ଦିନ। ଖରାରେ ବିଲକୁଲ ବି କିଛି ଦିଶବାର୍ ନାଇଁ। ମୁଇଁ ଯାଉଛେଁ ଧନିଆ ପତର୍ ତୁଲି, ରାନ୍ଧମା ଆଜି ଆଲୁ, ବାଇଗନ୍ ଆଉ ମୁନଗା ଏଖେ ଗୁଟେନ। ଇ ଗଛଟା ତୁଲିଛେଁ, ମୁନଗା ଗଛଟା ତୁଲିଛେଁ, ଏଖେ ଗୁଟେନ ଦେଇଛେଁ। ଧନିଆ ପତର୍ ସାଙ୍ଗେ ରାନ୍ଧମା ବରି, ଆଲୁ, ବାଇଗନ୍, ଧନିଆ ପତର୍ ବେସାର୍ କର୍ମା। ତୁଲୁଁ ଧନିଆ ପତର୍। ପାଏନ୍ ଦେଇ ନେଇଛନ୍ ବେଲେ ନିକେଁ ସବୁ ଗଛଟା ଅଧା ଶୁଇ ଯାଇଛେ। ଦିଶୁଛେ କି ନାଇଁ ଦିଶବାର୍ ଯେ ନିକେଁ, ମତେ ଖରା ଲାଗି ନିକେଁ ନାଇଁ ଜନା ଯିବାର୍। ଆଉ ଇଟା ଦେଖୁନ୍, ଇଟା ମୁଇଁ ପାଲଙ୍ଗ ଶାଗ୍, ପହେଲା ତ ବସାଇଥିଲା ପାଲଙ୍ଗ ଶାଗ୍, ପାଲଙ୍ଗ ଶାଗ୍ ରାନ୍ଧି ସାରଲା, କିନ୍ତୁ ମୁଇଁ ପାଲଙ୍ଗ ଶାଗ୍ ରାନ୍ଧଲାଟା ନାଇଁ ଦେଖିନ। ଇଟା ମୁଇଁ ବରି ରାନ୍ଧମି। ଦେଖୁନ୍, ପହେଲା ତେଲ୍ ଦେଇକରି ବରିକେ ଭାଜି ନେମା ଲାଲ୍ କରି। ବରି ଭାଜି ହେଇ ସାଇଲେ ଏଥିରେ ସୁର୍ଷୋ, ଲେସୁନ୍, ମିର୍ଚା ମୁଇଁ ବେସାର୍ ଯେନ୍ଟା ବାଟିଛେଁ, ଆଉ ଆଲୁ, ଆଉ ଆମର୍ ମୁନଗା ଗୁଟେନ, ଗୁଟେ ମାତ୍ର, ଆଉ ଆମର୍ ବାଇଗନ୍କେ ନିକେ ସିଝେଇ ନେଇଛେଁ, ସିଝେଇ କରି ସେଟା ବି ରଖି ନେଇଛେଁ। ବରି ଦେଖୁନ୍, ଲାଲ୍ ହେଇକରି ଭାଜି ହେଇ ଆସ୍ଲାନ, ଇଟାକେ କାଢ଼ି ନେମା। ଆଉ ତାର୍ ପରେ ଦେଖୁନ୍, ଏଇଟା ତେଲ୍ରେ ଫେର୍ ଟିକେ ସୁର୍ଷୋ ଦେଇନେଲି। ଆମର୍ ଚୁଇଲ୍ ପବନ୍ ମାରୁଥିଲା କିନି, ମୁଇଁ ରାନ୍ଧୁଥିଲି, ଧୁକା ଦଉଥିଲା ବେଲେ ନିକେ ଲିଭି ଯାଉଥିଲା, ବେଲେ ନିକେ ଏଟା କୁହୁଲା ହଉଥିଲା। ବେଲେ ନିଆଁ ଫେର୍ ଦେଖୁନ୍, କୁହୁଲି କୁହୁଲି କରି ଜଲୁଛେ। ତ ଏଥିରେ ଦେଇନେମା ବେସନ୍। ଦେଖୁନ୍, ଏଇଟା ବେସାର୍ ଏଇଟା ମୁଇଁ ଦେଇନେଲି, ସୁର୍ଷୋ, ଲେସୁନ୍, ମିର୍ଚା ବେସାର୍। ଆଉ ଏଥିରେ ଦେଇଦେମା ହଲ୍ଦି ଆଉ ଟିକେ ମିର୍ଚା ପାଉଡର୍, ମିର୍ଚା ଗୁଣ କହୁନ୍ ତ। ଦେଖୁନ୍, ଘାଏକି ଘାଏସି ନିଆଁ ନିକେ, ପବନ୍ ଆସୁତା ବେଲେ ନିକେ ଲିଭି ଯାଉଥିଲା। ବେଲେ ଲାଷ୍ଟକେ ନିକେ ମୁଇଁ ରାଗେ କେନ୍ତା କଲି ଜାନିଛ କେଁ? ଯେତେବେଲେ ସବୁ ହେଇ ହୁଆ ସାଏଲା ନିକେ, ନେଲି ଆଉ ଗ୍ୟାସ୍ରେ ବସେଇ ନେଲି ଆଉ ଲିଭେଇ ନେଲି ତାପରେ ନିଆଁକେ। ହେନ୍ତା ହେସି, କେବେ ଗୁଟେ ଚୁଲ୍ହି ବସିକି ରାନ୍ଧ୍ମି ବଲବଲେ ନିକେ ପବନ୍ ମାରବା, ଲିଭିଯିବା, ନାଇଁ ତ କାଠ୍ ଉଦା ହେଟା ହେଇଥିବା ବେଲେ ନିକେ ନାଇଁ ଜଲେ ଭଲସେ। ବେଲେ ହେଥିର୍ ଲାଗି ମତେ ଚୁଲ୍ହି ରାନ୍ଧବାକେ ରାଗ୍ ଲାଗ୍ସି। ଇଟା ଦେଖୁନ୍, କୁଆମାନଙ୍କୁ ନିକେ ମୁଇଁ ସବୁଦିନ ଏନ୍ତା ରୁଟି ରୁଟା, ଯେବେ ସବୁଦିନ ବେଲେ ଯେବେ ରୁଟି ରୁଟା କରିଥିସି ଖାଏବାକେ ଦେସି କିନି, ବେଲେ ନି ଏଠି କୁଆମାନେ ଆସୁଥିଲେ ଖାଲି। ବେଲେ ଟିକେ କୁଆକେ ଟିକେ ଦେଖେଇ ନେଲି, ପାଖ୍କେ କୁଆମାନେ ଆସୁଥିଲେ ଯେ। ଦେଖୁନ୍, ଇଟା ମୋର୍ ବେସାର୍ ଟିକେ କଷି ହେଇଗଲା କି ଏଥିରେ ଇଟା ପାତଲ୍ ଘଣ୍ଟା ଆଉ ନୁନ୍ ଦେଇ ନେଇଛେଁ। ଏଟାରେ ପାତଲ୍ ଘଣ୍ଟା ପୁରା ସିଝିଯିବା, ବିଲିଯିବା। ଆଉ ତାର୍ ପରେ ଏଥିରେ ଦେମା ଆମେ ଯେନ୍ ସିଝେଇଥିଲି ଇଟା ଆଲୁ, ମୁନଗା, ବାଇଗନ୍ କରି, ବରି ଆଉ ଧନିଆ ପତର୍ ଯେନ୍ ତୁଲି ଆନିଥିଲି ବାରିଆଡ଼ୁ, ସେଟା ଦେମା। ଦେଖୁନ୍, ଇଟା ମୁଇଁ ଦେଖେଇ ନଉଛେଁ। ଆଉ ସିଆଡ଼େ ସେଟା ଡାବି ଡୁବାକି ରଖିଛେଁ, ସିଝାଲାଟା ଯେନ୍ କି ସେଟା ଡାବି ଡୁବାକି ରଖିଥିଁ। ଦେଖୁନ୍, ଇଟା ଆପଣମାନଙ୍କୁ ଟିକେ ଦେଖେଇନେଲି। ବେଶୀ ନାଇଁ, ଖାଲି ଆମେ ତିନି ଜଣ ଅଛୁଁ ଖାଇବାର୍ ଲାଗି ବେଲେ ହେତର୍ ଲାଗି କମ୍ ରନ୍ଧା ହେଇଛେ। ତିନି ଜଣ ବେଲେ ନିକେଁ ମୋର୍ ଶାଶୁ ମା, ମୋର୍ ଦେଢ଼ ଶାଶୁ ଆଉ ମୁଇଁ କରି ଖାଲି ଅଛୁଁ। ଆଉ ବାବୁ ଆଉ ବାପାକେ ଆଜି ସରସ୍ୱତୀ ପୂଜା ବେଲେ ନିକେଁ ଆମର୍ ଗାଁରେ ପହେଲା ଢୁକବ କି ଅଛି, ଗୁଡ଼ିପଡ଼ା ଅଛି ବେଲେ ସେନ ସରସ୍ୱତୀ ପୂଜା ହେସି, ଦେଖି ଯିମା। ବଟ୍ ଦେଖିଗଲାଟା ସେଟା ନେକ୍ସଟ ବ୍ଲଗ୍‌ରେ ଆସ୍ବା। ବେଲେ ସେନ ନିକେ ଯେନ୍ ପୂଜା କରୁଛନ୍, ସେନ ଖାଏବାକେ ଦଉଛନ୍ ସବୁ। ବେଲେ ଆଜି ସ୍କୁଲମାନକୁ ନିକେ ଯେନ୍ ଦେସନ୍, ସ୍କୁଲମାନକୁ କିଛି ନାଇଁ କରବ ବୋଲି ମନା କରାହେଇଥିଲା, ଫିର୍ ବି ସ୍କୁଲ ବାଲେ ଛୁଆମାନକୁ ବୁନ୍ଦି ଆଉ ଆମର୍ ମିଙ୍କି ଦେଇ ନେଇଛନ୍। ଆଉ ସବୁ ଛୁଆକୁ ନିକେ ଅଙ୍ଗନବାଡ଼ି ଛୁଆମାନକୁ, ତାପରେ ଆମର୍ ସ୍କୁଲ, ହାଇସ୍କୁଲର, ୟୁପି ସ୍କୁଲର ସବୁ ଛୁଆ, ଗାଁ ଯାଇକି ସବୁ ଛୁଆକୁ କହୁନ୍ ତ, ସେନ୍‌କେ ଡାକିଛନ୍, ପ୍ରସାଦ ଦେବେ ସେନ। ବେଲେ ବାପା ଆଉ ଆମର୍ ବାବୁ ବି ଯାଇଛନ୍। ବେଲେ ଆମେ ତିନି ଲୋକ ଅଛୁଁ। ବେଲେ ନିକେ ଇଟା ପାଲଙ୍ଗ ଶାଗ୍ ଆଉ ଖାଲି ଇଟା ରାନ୍ଧି ନେଲୁ, ଆଉ କିଛି ନାଇଁ ରାନ୍ଧି। ତ ଠିକ୍ ଅଛେ, ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗିଥିବା ତ ଲାଇକ୍ କରବେ, ତିନ୍ ଥର କହିଲିନ, ଲାଇକ୍ କରବେ, କମେଣ୍ଟ କରବେ, ଆଉ କେହି ବି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିନେବେ। ଆଉ ଅଧା ଲୋକ୍ ଅଛନ୍ ଭିଡ଼ିଓ ଦେଖୁଛନ୍ ହେଲେ ସବସ୍କ୍ରାଇବ୍ ନାଇଁ କରବାର୍, ତ ପ୍ଲିଜ୍ ଆପଣମାନେ ବି ଟିକେ ସବସ୍କ୍ରାଇବ୍ କରିନେବେ ଯଦି ଭଲ୍ ଲାଗ୍‌ବା ବେଲେ। ମୋର୍ ତୁନ୍ ଦେଖ, ପୁରା ଲଟର୍ ପଟର୍ ହେଇଛେ, କେନ୍ତା ବଢ଼ିଆ ହେଇଛେ। ବାକି ଇଟା ପାଏନ୍ ଦେଇକରି ଝୋଲ୍। ଦେଖୁନ୍, ଇଟା ମୋର୍ ତୁନ୍ ତ ହେଇଗଲାନ, ବାକି ନିଆଁ ନାଇଁ ଜଲବାର୍, ମୁଇଁ ଗ୍ୟାସ୍‌କେ ଇଟା ନେଇ ଯାଉଛେଁ। ତ ଆପଣମାନେ ଭିଡ଼ିଓ ଫିର୍ ନେକ୍ସଟ ବ୍ଲଗ୍‌ରେ ଦେଖା ହେମା, ରଖୁଛେଁ, ଜୁହାର୍।